Wow, Mama, mutton curry. It's looks so tasty. Wow, Mama, जल्दी से मुझे दे दो। ତ ଫ୍ରେଣ୍ଡସ୍, ଆସିଗଲା ସେକେଣ୍ଡ କ୍ୱେଶ୍ଚନ୍। ଆଉ କ୍ୱେଶ୍ଚନ୍‌କେ ଭଲସେ ପଢ଼ି ନଉନ୍ ଆଉ ବଢ଼ିଆ ସେ ଆନ୍ସର୍‌ଟା କମେଣ୍ଟ ବକ୍ସରେ ଲେଖିକରି ବହୁତ ଜଲ୍ଦି ପଠେଇ ଦଉନ୍, ଠିକ୍ ଅଛେ? ତ ଚାଲୁନ୍ ଫେର୍ ବ୍ଲଗ୍ ଷ୍ଟାର୍ଟ କର୍ମା। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର। ଜୁହାର ବଏଲେ ବଡ଼ମାନଙ୍କୁ ଜୁହାର ଆଉ ସାନମାନଙ୍କୁ ବହୁତ ସାରା ଆଶୀର୍ବାଦ ଆଉ ପ୍ୟାର। ମୁଇଁ କାନ୍ତିପ୍ରିୟା ସ୍ୱାଗତ କରୁଛେଁ ଆଜି ଆପଣ ସମସ୍ତଙ୍କୁ ଆମର୍ ଚ୍ୟାନେଲ୍ ସମ୍ବଲପୁରୀ ବ୍ଲଗ୍ କାନ୍ତିପ୍ରିୟାକେ। ତ କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ଭଲ୍‌ରେ ଥିବେ। ଆମେ ବି ଭଲ୍‌ରେ ହିଁ ଅଛୁଁ। ଆଉ 2 ଦିନ ହେଲାନ ବର୍ଷା କଣ୍ଟିନ୍ୟୁ ଚାଲିଛେ ବେଲେ, ଝକେର୍ କହୁନ୍, ଝକେର୍ ମିତାନ୍ ହଉଛେ, ପୁଟପାଟ ପୁଟପାଟ ଚାଲିଛେ। କେତେବେଲେ ଟିକେ ଜୋରସେ ହଉଛେ ତ କେତେବେଲେ ଟିକେ ଫେର୍ କମି ଯାଉଛେ, କିନ୍ତୁ ହଉଛେ କଣ୍ଟିନ୍ୟୁ। ତ ପାଗଟା, ଯେତେବେଲେ କି, ମାନେ ଗତକାଲି ଯେତେବେଲେ ସଣ୍ଡେ ଥିଲା ନା, ବହୁତଟେ ଗରମ ଲାଗୁଥିଲା। ଆଜିକା ଟିକେ ହାଲକା ଭଲ୍ ଲାଗୁଛେ, କିନ୍ତୁ କାଲି ବହୁତ ଗରମ ଥିଲା ସାଙ୍ଗମାନେ। ଆଉ ଆପଣମାନଙ୍କର ଆଡ଼େ କେନ୍ତା ହେଇଛେ ଯେ? ତ କାଁ କର୍ମା, ଗରମ ଦିନ ଏନ୍ତା ଗୁଳୁଗୁଳି ଟାଇମ୍ ଦି ଏନ୍ତି ହିଁ ଲାଗ୍ସି ଏ, ତ ଚଲବା, ଆଡ଼ଜଷ୍ଟ କରିନଉନ୍। ତ ସାଙ୍ଗମାନେ, ଇଟା ହଉଛେ ରବିବାର ଦିନର ଭିଡିଓ। ତ ଇଟା ହଉଛେ ରଜ ସ୍ପେଶାଲ ମଟନ୍ କରି। ତ ଆଜି ଆମେ ମଟନ୍ କରି ବନଉଛୁଁ, ତ ଆପଣମାନଙ୍କର ସାଙ୍ଗେ ମୁଇଁ ସେୟାର କରୁଛେଁ, ଠିକ୍ ଅଛି? ତ ଭାବଲି କି ଚାଲୁନ୍ ଆପଣମାନଙ୍କର ସାଙ୍ଗେ କଥା ହେଇ ହେଇ ଭିଡିଓକେ ବି ଆପଣମାନଙ୍କର ସାଙ୍ଗେ ମୁଇଁ ସେୟାର କରସି, ଆଉ ମଟନ୍ କରି ବି ବନାମା ରଜ ସ୍ପେଶାଲ। ତ ଦେଖୁନ୍, ଇଟା ମୁଇଁ ମାନେ ଯେନ୍ତା ସୁରଷୋ ତେଲ୍‌ରେ ହିଁ ରାନ୍ଧସି। ତ ସୁରଷୋ ତେଲ୍‌ରେ ପିଆଜ୍, ତେଜ୍ ପତର୍, ଗରମ ମସଲା ସବୁ ଦେଇକିରି କରିଦେଉଛେଁ। ଆଉ ଆପଣମାନେ ତ ଜାନିଛନ୍, ମୁଇଁ ଆଗରୁ ବି କହିଛେଁ କି ମୁଇଁ ପିଆଜ୍ ବିଲକୁଲ ବି ନାଇଁ ବାଟେ। ଆଉ ବାଟଲା ପିଆଜ୍‌ରେ ଟିକେ ହାଲକା ହାଲକା ମିଠା ଲାଗ୍ସି ତରକାରୀ, ତ ମତେ ଭଲ୍ ନାଇଁ ଲାଗେ। ସେଥିର୍ଲାଗି ବୋଲିକିରି। ଆଉ ଏଥିରେ ମୁଇଁ ଅଦା ଲେସୁନ୍ ଦେଖୁନ୍, ଏଇଟା ସବୁ ବଟାବଟି କରି ରଖି ସାରିଲିନ। ଆଉ ଫଟାଫଟ ସେ ତରକାରୀ କରିନେମା। ତ ସାଙ୍ଗମାନେ, କାଲିର ଭିଡିଓ ଆପଣମାନେ ଦେଖିଲେ, ବହୁତ ଜଣକୁ ଭଲ୍ ଲାଗଲା ଆଉ ସମସ୍ତେ ବହୁତ ଆପ୍ରିସିଏଟ୍ କରୁଛନ୍ କି ବଢ଼ିଆ ପ୍ରୋଗ୍ରାମଟେ ବୋଲିକିରି। ତ ସାଙ୍ଗମାନେ, ଖାଲି ଏତ୍କି ହିଁ କହବାର୍ ଲାଗି ଚାହୁଁଛେଁ ଯେ ଆପଣମାନଙ୍କର ବିନା ଯେତ୍କି ବି ମୋର୍ ଫ୍ରେଣ୍ଡସ୍ ଅଛନ୍, ୟୁଟ୍ୟୁବ୍ ହଉ କି ଫ୍ୟାମିଲି ହଉ, ମୋର୍ ଭିଉଅର୍ସ ହଉ, ସମସ୍ତଙ୍କୁ ନେଇକରି ପ୍ରୋଗ୍ରାମଟା ହିଁ ଆଗକେ ବଢ଼ି ପାରବା ଆର୍ ମୁଇଁ ବି ଆଗକେ ବଢ଼ି ପାରମି। ତ ଆପଣମାନଙ୍କର ଯେନ୍ ସହଯୋଗ ଆଉ ସପୋର୍ଟ ମିଲିଛେ, ବହୁତ ବହୁତ ଧନ୍ୟବାଦ। ଆଉ ବହୁତ ଜଣ ବି ଇଟା ବି କହିଲେ କି ଦିଦି, ଆଉ ଠିକ୍ କଲ, କ୍ଲିୟର କରିଦେଲ, ଆମେ ବି ଟିକେ କନଫ୍ୟୁଜ୍ ହଉଥିଲୁ ତ କେନ୍ ଟାଇପ୍‌ର ଭିଡିଓ ବନାମୁ ବୋଲିକିରି, ଆଉ କେବେ କେନ୍ ଦେମୁ, କାଣା କର୍ମୁ। ତ ସମସ୍ତେ ବହୁତ ଟିକେ ଖୁସି ହଉଛନ୍, ତ ସେଥିର୍ଲାଗି ସମସ୍ତଙ୍କୁ thank you ଏତ୍କି ସପୋର୍ଟ କରବାର୍ ଲାଗି। ତ ଆପଣମାନେ ଯେନ୍ଟା ଯେନ୍ଟା ବି ହଉଛେ, ଫଟାଫଟ ସେ ଭିଡିଓ ମାନେ ବନଉନ୍ ଆଉ ମୋର୍ ହ୍ୱାଟ୍ସଆପ୍ ନମ୍ବରରେ ଆପଣମାନେ ସେଣ୍ଡ କରିଦେବେ, ଠିକ୍ ଅଛି? ଆଉ ଇନଷ୍ଟାରେ ଦେଲେ କାଣା ହଉଛେ ନା, ଇନଷ୍ଟାରେ ଆନବାଟା ଟିକେ ମୁସ୍କିଲ୍ ହଉଛେ, ତ ସେଥିର୍ଲାଗି ହ୍ୱାଟ୍ସଆପ୍ ନମ୍ବରରେ ହିଁ ସେଣ୍ଡ କରୁନ୍ ବେଲେ ମତେ ସୁବିଧା ହେବା ଭିଡିଓ ମାନଙ୍କୁ ଏଡ୍ କରବାର୍ ଲାଗି। ତ ସାଙ୍ଗମାନେ, ଆଉ ଆପଣମାନେ କେନ୍ତା କେନ୍ତା କରି ରଜ କଲେ, ଆପଣମାନେ ତ ନିଶ୍ଚୟ ଭିଡିଓ ବନାବେ ଆଉ ସେୟାର କରବେ। ତ ଇନ ଆମର୍ ଏନ୍ତି କିଛି ବେଶୀ ନାଇଁ ହେବାର୍, କାଁ କରି ଲକଡାଉନ୍ ଲାଗି ପୁରା ବହୁତ ମାନେ ପୁରା ସୁନସାନ ମିତାନ୍ ଲାଗୁଛେ ସବୁଆଡ଼େ। ନାଇଁ ତ କେତେ ମାନେ ମାର୍କେଟିଂ ଯିବାର ହେତା, ସପିଂ କରତେ, ଆଉ କେତେ ବୁଲା କିନ୍ଦ୍ରା ଇଆଡ଼େ ସିଆଡ଼େ ଯିବାର ହେତା, ଛୁଆମାନେ ଇଆଡ଼େ ସିଆଡ଼େ ହେତେ, କିନ୍ତୁ ଘରୁ ବାହାରକେ ବାହାରଲେ ବି ପୁରା ସୁନସାନ ମିତାନ୍ ଲାଗୁଛେ, ତ ଭଲ୍ ବି ନାଇଁ ଲାଗବାର୍। କିନ୍ତୁ କାଁ କର୍ମା, ଲକଡାଉନ୍ ସରୁ, ସବୁ ଠିକ୍ ଠାକ୍ ଥିଲେ ଆର ବର୍ଷକେ ବଢ଼ିଆ ସେ ଧୁମଧାମ ସେ ମନାମା। ବର୍ଷେ ବର୍ଷେ ବୋଲିକିରି କେତେ ବରଷ ହେଇଗଲାନ, ମିତାନ୍ ଲାଗିଗଲାନ, 2 ବରଷଟି କୌଣସି ମାନେ କେହନି ବି ଅକେଜନ୍ ଆମେ ଠିକ୍ ସେ ମାନି ନାଇଁ ପାରବାର୍। ଆଉ କାଁ କର୍ମା, ମନଟା ସେଥି ତ ଟିକେ ଭଲ୍ ବି ନାଇଁ ଲାଗୁଛେ। ଫିର୍ ବି ଉମ୍ମିଦ ହେ କି ଆଗକେ ସବୁ ଠିକ୍ ହେବା ବୋଲିକିରି। ତ ଦେଖୁନ୍, ଇଟା ମୁଇଁ ଦେଇଦେଲି ଅଦା ଲେସୁନ୍। ଅଦା ଲେସୁନ୍ ଦେଲା ପରେ ଶୁଖା ମସଲା ଦେଇଛେଁ, ତ ସେଥିର୍ଲାଗି ପାଏନ୍ ତ ଦେମି ହିଁ। ଆଉ ଶୁଖା ମସଲାରେ ଜିରା, ଧନିଆ, ମିର୍ଚା ଗୁଣ୍ଡ, ହଲ୍ଦି ଗୁଣ୍ଡ ସବୁ ଦେଲି। ଆଉ ଏବେ ଇଟା ମାନେ ପାନି ଦେଇକରି ମସଲାକେ ମୁଇଁ ସିଝେଇ ଦଉଛେଁ। ଆଉ ମୁଇଁ ଏନ୍ତା ମାନେ ମସଲାରେ ନା ପାନି ଦେଇ ଦେଇକରି ରାନ୍ଧସି। ଆଉ ଏନ୍ତା ଦେଲେ କାଣା ହେସି, ବଢ଼ିଆ ଲାଗ୍ସି ବି, ଆର୍ ମସଲା ବି ସିଝି ଯାଏସି, ଆର୍ ମସଲା ମସଲା ବିଲକୁଲ ବି ନାଇଁ ଲାଗେ। ତ ଏନ୍ତା କରିକରି ଦେଖିବେ। ଆଉ ଯଦି ଆପଣ ଡାଇରେକ୍ଟ ମସଲା ନାଇଁ ଦେବା ବେଲେ ପାଣିରେ ଆଉ ସବୁ ଶୁଖା ମସଲାକେ ଦେଇଦେବେ, ଭଲ୍ କରି ଟିକେ 5-10 ମିନିଟ୍ ବୁତରେଇ ଦେବେ, ଆଉ ଦେବେ, ଦେଖିବେ ସେଟା ବି ଗୁଟେ ବହୁତ ବଢ଼ିଆ ଟେଷ୍ଟ ଆଏସି। ସେ ରେସିପି ବି ମୁଇଁ ଆଗରୁ ଆପଣମାନଙ୍କର ସାଙ୍ଗେ ସେୟାର କରିଦେଇଛେଁ। ତ ଇନ ସିମରନ୍ ଅଛେ ଆଉ ତରକାରୀ କହୁଛେ, ମାମା, ଆଉ ମଟନ୍ ତରକାରୀ କେତେ ବଢ଼ିଆ ଲାଗୁଥିଲା ବୋଲିକି ସେ ଖାଲି କହୁଛେ। ତ ସେଟା ବି ହସୁଥିଲି ଟିକେ। କାହିଁକିନା ଆମର୍ ଝିଅକେ ନନଭେଜ୍ ବହୁତ ପସନ୍ଦ, ବହୁତଟେ। ଆଉ ସେ ଟିକେ ମଟନ୍ ଆନଲେ ଚର୍ବି ଖାଏସି, ତ ତାକେ ଚର୍ବି ବହୁତ ହି ଭଲ୍ ଲାଗ୍ସି। କିନ୍ତୁ ଇଥର ନା ଆଉ ଆଜ୍ଞା ହାରେ ବିଲକୁଲ ଚର୍ବି ଆନି ଏକା ନି, ବୋଇଲେ କି ନାଇଁ, ବିଲକୁଲ ନାଇଁ ଦିଅ। କାଁକରି ଆକ୍ଚୁଆଲି ଚର୍ବି ବି ଆମର୍ ସେହତ୍ ଲାଗି ଭଲ୍ ନାଇଁସେ, ତ ସେଥିର୍ଲାଗି ବିଲକୁଲ ନାଇଁ ଆନି। ତ ଦେଖୁନ୍, ଇଟା ପାଖାପାଖି ହେଇ ଆସ୍ଲାନ ମସଲା, ଆଉ ମସଲା ହେଇଯିବା ଫଟାଫଟ। ତାପରେ ଆମେ ମଟନ୍କେ ଧୁଇ ଧୁଆ କରି ରଖିଛେଁ, ସେଟାକେ ହିଁ ଦେମା। ତ ସାଙ୍ଗମାନେ, ଆପଣମାନେ ଭିଡ଼ିଓ ତ ଦେଖିଲେ, ଆଉ ଆପଣଙ୍କ ସମସ୍ତଙ୍କୁ ଆଉ ଥରେ ମୁଇଁ କହିଦେଉଛେଁ, ହ୍ୟାପି ରଜ। ତ ଯେନ୍ମାନେ ମତେ କହୁଛନ୍ କି ଦିଦି, ଆମର୍ ଆଡ଼େ ରଜ ନାଇଁନ, ଚଲସି ନା, କାହାର ଆଡ଼େ କେନ୍ଟା ନାଇଁନ, ଚଲବା ଏ, ସବୁ ଜିନିଷ୍କେ ଏନ୍ଜୟ କରବାର୍ କଥା। ତ ଇଟା ଆମର୍ ଆଡ଼େ ନାଇଁନ, ସେଟା ନାଇଁନ ନାଇଁ କହମା ହେଲେ ଭଲ୍ ହେବା। ଆଉ ଯେନ୍ଟା ବି ଅଛେ, ସବୁକେ ମିଶିକିଲିକିରି ଆମେ ରହେବାର୍ କଥା। ଯେହେତୁ ଏନ ସବୁ ପ୍ରକାର ଲୋକ୍ ରହୁଛନ୍ ନା, ତ ସବୁ ପ୍ରକାର ତିହାର୍ ବାର୍କେ ବି ଆକ୍ସେପ୍ଟ କରି ନେବାର୍ କଥା। ତ ଦେଖୁନ୍, ଆମର୍ ମଟନ୍ କରି ତ ରେଡ଼ି ବନିକିରି, ମାନେ କଷା ଚାଲିଛେ, ଆଜିନ୍ କଷା ହେବା। ଆଉ ଦେଖୁନ୍, କଷିକିରି ଏବେ ପୁରାପୁରି ରେଡ଼ି ହେଇଗଲାନ। ଆଉ ମୁଇଁ ଏବେ ଦେଇଦେମି ଏଥିରେ ପାଣି ଆଉ ଲଗେଇଦେମି ତିନିଟା ସିଟି। ଆଉ ସାଙ୍ଗମାନେ, ବହୁତ ଗରମ ହଉଛେ, ତ ଏଟାକେ ମୁଇଁ ବସେଇ ସାରିଲା ପରେ ଫେର୍ ଆପଣମାନଙ୍କର ସାଙ୍ଗେ ଟିକେ କଥା ହେମି ବୋଲି ଭାବୁଛେଁ। କାଁକରି ପ୍ରାୟ ମୋର୍ ରନ୍ଧାରନ୍ଧି ଟିକେ ସରିଯାଇଛେ, ଏଇଟା ହିଁ ବାକି ଥିଲା। ଏଟାକେ ରାନ୍ଧି ସାରିଲା ପରେ ଟିକେ ଫ୍ରି ହେମି। ତ ଚାଲୁନ୍ ଫେର୍ ଏଟାକେ ମୁଇଁ ବସାବସି କରସି ଆଉ ଆସୁଛେଁ, କଥା ହେମା। ହ୍ୟାଲୋ ସାଙ୍ଗମାନେ, ଆଉ ଦେଖୁନ୍, ମୋର୍ ରନ୍ଧାବଢ଼ା ସବୁ ସରିଗଲା ଏବେ। ଆଉ ଯାଇଛନ୍ ଗାଧି, ଗାଧିକିରି ଆସ୍ଲା ପରେ ହିଁ ଆମେ ଏବେ ଲଞ୍ଚ ଖାଏମୁ। ତ ସେ ଭିତରେ ଟିକେ ଟାଇମ୍ ମିଲଲା ତ ଭାବଲି କି ଟିକେ ଆପଣମାନଙ୍କର ସାଙ୍ଗେ କଥା ହେଇ ଦେସି ବୋଲିକିରି। ଆଉ ଗରମ ଦେଖୁନ୍, କେତେ ଗରମ ଇଟା, ମାନେ ପୁରା ନିକେ ଝାଲ ପୁରା ନିଥରି ଯାଉଛେ ବେଲେ ଚଲେ। ତ ଜଷ୍ଟ ଖାଲି ଟିକେ ସିମ୍ପଲ୍ ପାଣିରେ ଫେସ୍ ଟିକେ ଧୁଇକିରି ପଲେଇ ଆସିଲି ମୁଇଁ ଆଜି। ଆଉ କାଁ କର୍ମା, ରନ୍ଧା ଘରକେ ଯିଏ ଠିଆ ହେଲା ମାତ୍ରକେ ପୁରା ଝାଲ ନାଲ ହେଇଯିବାର ପଡୁଛେ। ଯେତେବେଲେ କି ଦୁଇ ପ୍ରକାର ହେସି, ବହୁତ ହି ହଇରାଣ ହେବାର ପଡ୍ସି। ଏନ୍ତି ତ ଆମେ ଶାଗଟେ, ଭାତଟେ, ଡାଲଟେ କରୁଛୁଁ, ତାର୍ ସାଙ୍ଗେ ଜାଣା ହେଲେ ଟିକେ କରୁଛୁଁ, କିନ୍ତୁ କିଛି ଗୋଟେ ନନଭେଜ୍ ହେଲେ ଫିର୍ ଆଉ ଜଣଙ୍କର ଲାଗି ଭାବବାର୍ ପଡ୍ସି ସବୁବେଲେ। ଆଉ ମଟନ୍ ହେଲେ ମୁଇଁ ବହୁତଟେ ହଇରାଣ ହେସି, କାଁ କରିକି ମଟନ୍ ଶୁଭମ ବିଲକୁଲ ବି ନାଇଁ ଛୁଏଁ, ତାକେ ଟଚ୍ ବି ନାଇଁ କରେ। ମାନେ ଯେନ୍ ପ୍ଲେଟ୍ରେ ଖାଉଥିମୁ ତ ସେ ପ୍ଲେଟ୍ ତ ଦୂରର କଥା, ଆମ ପାଖେ ବି ବସିକି ନାଇଁ ଖାଏ। କହେସି ବହୁତ ସ୍ମେଲ୍ ହଉଛେ ମାମା ବୋଲସି। ତ ଫିର୍ ତାର୍ ଲାଗି ଫିର୍ କିଛି ଗୋଟେ କରବାର୍ ପଡ୍ସି। ତ ମୁଇଁ ତାକେ କହେଲି, ଚିକେନ୍ ଖାଇବୁ କାଁ କହ? ସେ କହେଲା କି ନାଇଁ, ମୁଇଁ ଚିକେନ୍ ନାଇଁ ଖାଏ। ତ ସେ ଯେନ୍ଟା କହେଲା ମୁଇଁ ସେଟା ଟିକେ ବନେଇଦେଲି ଏବେ ଫିର୍। ତ ଚାଲୁନ୍ ଫିର୍ ଦେଖମା ଆଉ କାଣା କାଣା କରୁଛେଁ ମୁଇଁ, ଆଉ ଆପଣମାନଙ୍କର ସାଙ୍ଗେ ସବୁ ସେୟାର କରମି, ଯାହା ଯାହା କରମି ଯଦି ଠିକ୍ ଠାକ୍ ରହେ। କାଁ କରିକି ବର୍ଷା ହେବା ମୁଇଁ ତ ଲାଗୁଛେ, ଆଉ ଯଦି ବର୍ଷା ହେଇଗଲା ବେଲେ ଆଉ କିଛି ବି କରି ମୁଇଁ ନାଇଁ ପାରେ। ଯଦି କରମି ଭିଡ଼ିଓ ଇତାର ପରେ ଆଜିଙ୍କା, ତ ଆପଣମାନଙ୍କର ସାଙ୍ଗେ ଫିର୍ ସେୟାର କରମି, ଭିଡ଼ିଓକେ କଣ୍ଟିନ୍ୟୁ କରବେ। ଆଉ ଯଦି କିଛି ନାଇଁ ହେଲେ ଭିଡ଼ିଓକେ ଇନ ହିଁ ମୁଇଁ ଫେର୍ ଏଣ୍ଡ କରିଦେମି, ଠିକ୍ ଅଛେ? ତ ଚାଲୁନ୍ ଏବେ ମାନେ ଗାଧେଇକିରି ପଲେଇ ଆସ୍‌ବି, ପହେଲା ମୁଇଁ ଖାନା ପିନା ଦେଇଦେସି, ତାର୍ ପରେ ଦେଖମା ମୁଇଁ କେତେ କାଣା କରୁଛେଁ ଆଉ କାଣା କରିପାରମି। ବର୍ଷା ଯଦି ହେଇଯିବା ତ ବିଲକୁଲ ବି ନାଇଁ କରିପାରେ। ତ ଫ୍ରେଣ୍ଡସ୍, ଆଗକେ ବଢ଼ୁଁ ଆଉ ଦେଖୁଁ କାଣା ହେଇପାରୁଛେ ଯେ, ଠିକ୍ ଅଛେ? ତ ଦେଖୁନ୍ ସାଙ୍ଗମାନେ, ତିନିଟା ସିଟି ମାରିକିରି ସେ ଆପେ ଆପେ ଥଣ୍ଡା ହେଇଗଲାନ। ମୁଇଁ ତାକେ ଗ୍ୟାସ୍ଟା ବେଶୀ ନାଇଁ ବାହାର କରି, ତାର୍ ଯେନ୍ ହାୱା ଥିସି, ସେ ତାର୍ ଭିତରେ ଭିତରେ ହିଁ ରହିଥିଲା ଦେଖୁନ୍। ଆଉ ମସ୍ତ ପୁରା କଲର୍ ବି ଆସିଛେ। ଆଉ ଦେଖୁନ୍, ମାନେ ବହୁତ ଲୋକ୍ ଅଛନ୍ କି ଚର୍ବି ନାଇଁ ଥିଲେ ତରକାରୀ ଭଲ୍ ନାଇଁ ଲାଗେ, ମଟନ୍ ତରକାରୀ ଭଲ୍ ନାଇଁ ଲାଗେ, କିନ୍ତୁ ଦେଖୁନ୍ ବିନା ଚର୍ବିରେ ବି କେତେ ବଢ଼ିଆ କଲର୍ ଆସିଛେ ଆଉ ବଢ଼ିଆ ବି ଦିଶୁଛେ। ଏଥିରେ ମୁଇଁ ଟିକେ ପକେଇ ଦଉଛେଁ ଏବେ ଗରମ ମସଲା। ଗରମ ମସଲା ଟିକେ ପକାଲେ କାଣା କି ତାର୍ ବାସ୍ନା ଟିକେ ଆଇସି ଆରୁ ମତେ ଭଲ୍ ଲାଗ୍ସି। ତାର୍ ସାଙ୍ଗେ ଧନିଆ ପତର୍, ଆଉ ଧନିଆ ପତର୍ ତ ଜାନିଛନ୍, ଧନିଆ ପତର୍ ନାଇଁ ହେଲେ ମତେ ନନଭେଜ୍ ମାନେ କମ୍ପ୍ଲିଟ୍ ମିତାନ୍ ବିଲକୁଲ ବି ନାଇଁ ଲାଗେ। ତ ସାଙ୍ଗମାନେ, ଏବେ ଆମର୍ ଲଞ୍ଚ ପୁରାପୁରି ଭାବେ ରେଡ଼ି। ତ ଆଜିର ଭିଡ଼ିଓ କେନ୍ତା ଲାଗଲା, ଆପଣମାନେ ନିଶ୍ଚୟ କମେଣ୍ଟ କରିକି ଜଣାବେ। ଯଦି କେହି ନୂଆ ଥିବେ, ଲାଇକ୍, ସେୟାର, କମେଣ୍ଟ କରବେ, ସବସ୍କ୍ରାଇବ୍ କରବାର ନାଇଁ ଭୁଲବେ, ସବସ୍କ୍ରାଇବ୍ କରିଦେବେ। ଆଉ ଯେନ୍ମାନେ ମୂଲରୁ ଅଛନ୍, ବହୁତ ବହୁତ ଧନ୍ୟବାଦ। ଯେନ୍ମାନେ ନୂଆ ହେଇକରି ଯୋଡ଼ିଛନ୍, ସେମାନଙ୍କୁ ୱେଲକମ୍ କରୁଛେଁ, ପୁରା ଦିଲରୁ ୱେଲକମ୍। ତ ଚାଲୁନ୍ ଫିର୍ ଦେଖୁନ୍, ଇଟା ମୋର୍ ସବୁ ରନ୍ଧାରନ୍ଧି ସରିଗଲାନ। ଇଟା ହଉଛେ ମଟନ୍, ତାପରେ ହଉଛେ ଭେଣ୍ଡି ଆଲୁ ଭଜା, ଇଟା ହଉଛେ ସୋୟାବିନ୍ ତରକାରୀ, ଯେନ୍ଟାକି ଶୁଭମ ଖାଇବା, ଡାଲି, ରାଇତା, ଆଉ ତାର୍ ସାଙ୍ଗେ ଟିକେ ଏନ୍ତା କରିଛେଁ ମୁଇଁ ଗ୍ରୀନ୍ ଚଟନି। ତ ସାଙ୍ଗମାନେ, ରହିଲି ମୁଇଁ। ଆଉ ଆପଣମାନେ ଭିଡ଼ିଓ ବନାବାର୍କେ ନାଇଁ ଭୁଲବେ, ଭିଡ଼ିଓ ସେଣ୍ଡ କରବାର୍କେ ନାଇଁ ଭୁଲବେ, ଆଉ ଆପଣମାନଙ୍କର ନିଜ ନିଜର ଆଶୀର୍ବାଦ ଆଉ ସଜେସନ୍ ଦେବାର୍ ବି ନାଇଁ ଭୁଲବେ। ତ ଆଜିର ଭିଡ଼ିଓରେ ଏତ୍କି। ମଟନ୍ କରି କେନ୍ତା ଲାଗଲା, ନିଶ୍ଚୟ କମେଣ୍ଟ କରିକି ଜଣାବେ। ତ ରହିଲି ମୁଇଁ, ବାଏ ବାଏ। ଫିର୍ ଭେଟ୍ ହେମା ଗୁଟେ ନୂଆ ଭିଡ଼ିଓରେ, ଫିର୍ ଟିକେ କିଛି ନୂଆ ନେଇକରି। ଆଉ ଥରେ ସମସ୍ତଙ୍କୁ ହ୍ୟାପି ରଜ। ଘରେ ରହୁନ୍, ସୁସ୍ଥ ରହୁନ୍।